Hello, high friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ଶୁକ୍ରବାର, ତ ଚାଲୁନ୍ ଆଜି ଶୁକ୍ରବାର ଦିନର ଭିଡିଓଟା ଷ୍ଟାର୍ଟ କରିଦେମା। ଭାତ ରାନ୍ଧି ସାରିଲିନ, ତରକାରୀ ବି ହେଇଗଲାନ। ଆଜ୍ ବହୁତ ଲେଟ୍ ହେଇଗଲାନ କହୁଁ ତ, ମୁଇଁ ଭିଡିଓ କିଛି ବି ଷ୍ଟାର୍ଟ ନି କରିଥାଇ, ସେଥିର୍ଲାଗି ବୋଲିକରି ରାନ୍ଧି ବାଢ଼ି ସାରି ଦେଲିନ। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ମୁଇଁ ଆଜକା କାଣା ରାନ୍ଧିଛେଁ, ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ଦେଖାମି। ତ ଇମା, ତ ସେଟା ଥିଲା କଥା। ଆଉ କିନି ସକାଲୁ ମୁଇଁ ଉଠିକରି ଝାଡୁ, ପୋଛା, ବର୍ତନ ସବୁ ସାରିକରି ଗାଧଲି, ପୂଜା କଲି, ନାସ୍ତା କଲି, ତାରପରେ ରାନ୍ଧିଦେଲି କହୁନ୍ ତ। ଆମର ଆଡ଼େ ପାଗ ବହୁତ ଭଲ କରିଛେ, ତ ରାନ୍ଧିଦେଲି। ଏଛିନିକା ରାନ୍ଧି ସାରିଲି ଆଉ କିନି ଭିଡିଓ ଏଡିଟିଂ କରୁଥିଲି, ତ ସେଥିଲାଗି ମୋବାଇଲ ଟିକେ ମୋର ହାତେ ନି ଥାଇ, ସେଥିଲାଗି ବୋଲି ରାନ୍ଧି ରାନ୍ଧି ଭିଡିଓ ଏଡିଟିଂ ବି ହେଇଗଲା। ଖାଲି ଥମ୍ବନେଲ ଏଡିଟିଂଟା ବାକି ଅଛେ, ତ ସେଟା ବି 2 ମିନିଟର କାମେ ସରିଯିବା କହୁନ୍ ତ। ତ ଭାବଲି ଭିଡିଓଟା ଷ୍ଟାର୍ଟ କରିଦେସି ବୋଲି। ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଫୁଲ୍ ଡେରେ ଆମେ କାଣା କରୁଛୁଁ କାଣା ନି ସବୁ ମୁଇଁ ଆପଣମାନଙ୍କୁ ଦେଖାମି। ଆମର ଆଡ଼େ ପାଗ କେନ୍ତା କରୁଛେ ସେଟା ବି ଦେଖଉଛେଁ, ମୁଇଁ କାଣା ରାନ୍ଧିଛେଁ କାଣା ନି ସେଟା ବି ଆପଣମାନଙ୍କର ସାଙ୍ଗେ ଦେଖଉଛେଁ। ଦେଖୁନ୍ କେନ୍ତା ଗରମ। ସବୁ ସ୍ୱସ୍ତି ହେଲା କହିଦେଲେ କାଁ କରବ କହୁନ୍, ପାଗ ବହୁତ ଭଲ କରିଛେ କିନ୍ତୁ ଗରମ ଲାଗୁଛେ, କାଁ କରମା କହୁନ୍। ତ ଚାଲୁନ୍ ବ୍ୟାକ୍ କ୍ୟାମେରା କରିମି, ଆପଣମାନଙ୍କୁ ଦେଖଉଛେଁ ମୁଇଁ କାଣା ରାନ୍ଧିଛେଁ, ଆମର ଆଡ଼େ ପାଗ କେନ୍ତା କରିଛେ ସେଟା। ତ ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବେ ଭାତ, ଆଉ ଇଟା ପୁଟଲ, ଆଲୁ ଆଉ ମାଛ୍ ଦେଇକରି ତରକାରୀ କରିଛେଁ, ଆଉ କିନି ପାପଡ଼ କରିଛେଁ, ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍, ମାଛ୍, ପୁଟଲ, ଆଲୁ ତରକାରୀ କେନ୍ତା ହେଇଛେ କମେଣ୍ଟ କରି ନିଶ୍ଚୟ କହିବେ। ଇଟା ହଉଛେ ପାପଡ଼। ତ ଆମର୍ ସାଇଡ୍‌ରେ ପାଗ୍ କେନ୍ତା କରିଛେ ଆପଣମାନେ ଦେଖି ପାରୁଥିବେ। ଏନ୍ତା 4 ଦିନ ହେଲାନ କରୁଛେ ପାଗ୍। ତ କାଲକେ ପାଗ୍ କେନ୍ତା କରବା ଯେ ମୁଇଁ ଆପଣମାନଙ୍କର ସାଙ୍ଗେ ନିଶ୍ଚୟ ସେୟାର କରବି। ତ ଭିଡିଓରେ ଜୁଡ଼ି ହେଇକି ରହିଥାଉନ୍ ଆପଣମାନେ। ତ ଫ୍ରେଣ୍ଡସ୍, ଆପଣମାନେ ଦେଖିଲେ ଆମର ଆଡ଼େ କେନ୍ତା ପାଗ୍ କରିଛେ, ଆମେ କାଣା ରାନ୍ଧିଛେଁ। ଭାତ ରାନ୍ଧିଛେଁ, ମାଛ୍, ପୁଟଲ, ଆଲୁ କରି ତରକାରୀ ଗୁଟେ ଥି କରିଛେଁ କହୁନ୍ ତ। ତ ସେନ୍ତା ରାନ୍ଧିଲେ ବହୁତ ଟେଷ୍ଟ ଲାଗ୍ସି, ଆପଣମାନେ ବି ଥରେ ଟ୍ରାଏ କରବେ। ମୁଇଁ ପୁରା ରେସିପି ନି ଦେଇ, ତ ମୁଇଁ ରେସିପି ଅଲଗା ଥି ଦେଇଦେବି, ଇଥି ନି ଦେଇ କହୁନ୍ ତ। ତ ଆଉ ଥରେ ରାନ୍ଧିଲେ ମୁଇଁ ଆପଣମାନଙ୍କୁ ରେସିପି ସେୟାର କରିଦେମି। ଆଉ ପାପଡ଼, ବାସ୍ ସେତ୍କି ହେଇଗଲା। ଆମେ ତ ଝୁରି ଶିକାର ରାନ୍ଧିଲେ ତିନିଟା ତୁନ୍ ଖାଇ ନି ପାରୁଁ, ସେ ଫିକ୍ସ ନଥିଲେ ମୁଇଁ ନି ରାନ୍ଧେ। ତ ସେତ୍କି। ଆଉ ଏଛିନିକା ଗୁରସ୍‌କେ ବସେଇ ଦେଇଛେଁ କହୁନ୍ ତ, ଗୁରସ୍ ଗରମ କରବାର୍ ଲାଗି। ଆଉ ଆମର ଆଡ଼େ ପାଗ୍ ବି କେନ୍ତା କରୁଛେ ଦେଖୁଛନ୍ ତ, ଏନ୍ତା ହେଇଗଲାନ, 4-5 ଦିନ ହେଇଗଲାନ ଏନ୍ତା ପାଗ୍ କରିଛେ। ଚାଲୁନ୍ ପରେ ଫେର୍ କଥା ହେମା। ମୋର୍ ହଜବେଣ୍ଡ ଶୋଇଛନ୍, ରାତି ଡ୍ୟୁଟି ଯାଇଥିଲେ, ତ ଆଜକା ଯିବେ 2 ବଜେ। ତ ଚାଲୁନ୍ ପରେ ଫେର୍ କଥା ହେସି, ଖାଇଲା ବେଲେ ମୁଇଁ ଆପଣମାନଙ୍କର ସାଙ୍ଗେ ହେବା ହେଲେ ସେୟାର କରମି, ନାଇଁ ହେଲେ ନି କହୁନ୍ ତ। ତ ଚାଲୁନ୍ ଫେର୍ ପରେ କଥା ହେମା। ମୁଇଁ ଏଛିନିକା ମୋର୍ ଭିଡିଓର ଟିକେ ଥମ୍ବନେଲ ଏଡିଟିଂ କରିଦେସି, ତାରପରେ ମୁଇଁ ଆପଣମାନଙ୍କୁ ଟିକେ ଛାଡ଼ି କରି କଥା ହଉଛେଁ କହୁନ୍ ତ। ତ ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କୁ ଯେନ୍ତା କହିଥିଲି, ବହୁତ ସାରା କପଡ଼ା ଅଛି କହି ସବୁ ଧୁଇ ସାରି ଦେଇଛେଁ, ଆଜକା ଚଉନ୍ତିବାର ଅଛେ, ତ ଏଇ ଭିଡିଓରେ ଚଉନ୍ତି ଦେମି କହୁନ୍ ତ। ଦେଖି ପାରୁଥିବେ, ଇନ ଗଦା ହେଇଛେ, ଆହୁରି ଶୁଖା ହେଇଛେ କହୁନ୍ ତ ବାହାରେ। ତ ସେନେ ଯେନ୍ ଥିଲା, ହେଟା ଖାଲି ହେ ବେଗଟା ଅଛେ, ବେଗକେ ସେଟା ବାହାର କରି କରି ରଖିଦେଲେ ହେବା। ବେଗଟା ଧୁଇମି କି କେନ୍ତା କରମି ପଚରାମି, ଟିକେ ଖରା ଦେଲେ ଧୁଇମି ବେଗଟା, ନହେଲେ ନି ଧୁଏ ଏଖେନକା। ତ ସବୁ ସାରିଲିନ ମୁଇଁ କାମ, ଆଉ ଖାଲି କପଡ଼ା ଲତା ଚଉନ୍ତି ଦେଲେ ମୋର୍ ହେଇଗଲା। ତ ଚାଲୁନ୍ ପରେ କଥା ହେମା। ଆଉ କାଣା କହେମି କହୁନ୍, ଆପଣମାନେ କେନ୍ତା ଅଛନ୍ କମେଣ୍ଟ କରିକି ନିଶ୍ଚୟ କହେବେ। ଖରା ହଉଛି କି ବର୍ଷା ହଉଛି, କେନ୍ତା ହଉଛି କମେଣ୍ଟ କରିକରି ସେଟା ବି ନିଶ୍ଚୟ କହେବେ। ଚାଲୁନ୍ ପରେ କଥା ହଉଛେ। ଆମର ଆଡ଼େ ତ ବାଦଲିଆ କରିଛେ ଆଉ ବହୁତ ଭଲ ଲାଗୁଛେ, ଗରମ ନି ଲାଗବାର କହୁନ୍ ତ। ମୁଇଁ ରନ୍ଧା ଘରେ ରାନ୍ଧୁଥିଲି ବୋରି କରି ମତେ ଗରମ ଲାଗଲା, ନାଇଁ ହେଲେ ଗରମ ହିଁ ନି ଲାଗବାର। ପଙ୍ଖା ତଲେ ଶୁଇଲେ କିନି ବେଡସିଟ୍ ଗୁଟେ ଉଢ଼ଲେ ହିଁ ଭଲ ଲାଗବା, ହେନ୍ତା ଲାଗୁଛେ ପୁରା। ତ ଚାଲୁନ୍ ଫେର୍ ପରେ କଥା ହେମା, ଆପଣମାନଙ୍କର ସାଙ୍ଗେ ମୁଇଁ ପରେ କଥା ହଉଛେ। ତ ଫ୍ରେଣ୍ଡସ୍, ମୁଇଁ ଶୁଇକରି ଉଠଲି ଆଉ ମୋର୍ ସାଙ୍ଗମାନେ ବୁଲି ଆସିଥିଲେ ଦୁଇଟା। ତ ସେ ମୋର୍ ହଜବେଣ୍ଡ ଯାଇଛନ୍ 2 ବଜେ ଡ୍ୟୁଟି ବେଲେ ସେମାନେ କହେଲେ, ଯଦି ନିନ ହେଲେ ଯିମୁ କହି କହେଲେ କହୁନ୍ ତ। ତ ବେଲେ ମୁଇଁ ହଁ ନିନ, ଡ୍ୟୁଟି ଯାଇଛନ୍, ଆସ କହିକରି କହେଲି। ତ ସେମାନେ ଆଇଥିଲେ, ମୋର୍ ସାଙ୍ଗ ଆଉ ତାକର୍ ବହେନ କହି ଦୁଇ ବହେନ ଆଇଥିଲେ। ତ ଆଉ କିଛି ବି ଭିଡିଓ ବନେଇ ନି ପାରିଲି କହୁନ୍ ତ। ଆଉ କପଡ଼ା ଲତା ଦେଖିବେ, ଏତ୍କି କପଡ଼ା ଲତା ଧୁଆ ହେଇଗଲାନ। ଚଉତିବାର ଅଛେ, ମତେ ଚଉତିବାରକେ ନି ସତ୍ ଲାଗୁଛେ। ଆଜ୍ ଚଉତିମି, କାଏଲ୍ ଚଉତିମି କହୁଛେଁ, ଭାବୁଛେଁ ଏଖିନି ଯାଉଛେଁ ଷ୍ଟାଣ୍ଡରେ ମୋବାଇଲକେ ରଖମି, ବାହାର ଆଡ଼ର କବାଟକେ ବନ୍ଦ କରିଦେମି, ପଙ୍ଖା ଚଲେଇ କରି ସବୁକେ ଗୁଟେ ଗୁଟେ କରି ଚଉତି ଦେମି। ତାରପରେ ଚାଲୁନ୍, ମୁଇଁ ଭଏସ ଓଭରରେ ଆପଣମାନଙ୍କର ସାଙ୍ଗେ କଥା ହେବି। ମୁଇଁ ଆଉ କିଛି ବି ଭିଡିଓ ନି କରି କହୁନ୍ ତ। ଭାତ ବି ରାନ୍ଧି ସାରିଲିନ, ଦାଏଲ ବି ହେଲାନ, ଦାଏଲ ପରଝିବି ଆଉ ଅଣ୍ଡା ଆମଲେଟ କହୁଛନ୍, ଅଣ୍ଡା ଆମଲେଟ କରିଦେମି ଆଜ୍ ଶୁକ୍ରବାର ଏ ବେଲେ। ତ ଦେଖିପାରୁଥିବେ, ଇଟା କେନ୍ତା ବାହାରିଛେ ଯେ, ଆଉ ଇଠାନେ ଟିକଲି ମାଖବାର ଜାଗା ନାଇଁ ଗୁଟେ ଜନା ପଡୁଛେ, ଦେଖିପାରୁଥିବେ। ଏନ୍ତା ମୁହେଁ ଗରମ ଥି ବାହାରୁଛେ କି କାଏଁଥି ଲାଗି ବାହାରୁଛେ ମୁଇଁ ବୁଝି ନି ପାରବାର୍। ଇଟା ଗୁଟେ ଫେର୍ ଷ୍ଟାର୍ଟ ହଉଛେ, ହଁ, ଆଦେ ଇଠାନେ ଚିଆଲା ଚିଆଲା ଲାଗୁଛେ। ତ ସେଟା ଥିଲା କଥା। ଆଉ ଚାଲୁନ୍, ମୁଇଁ ଭଏସ ଓଭରରେ କଥା ହଉଛେ ଆପଣମାନଙ୍କର ସାଙ୍ଗେ, ମୁଇଁ କପଡ଼ା ଚଉଦୁଛେ, ଆପଣମାନେ ଭିଡିଓଟା ଏନ୍ଜୟ କରୁନ୍। ତ ଫ୍ରେଣ୍ଡସ୍, ଇଟା ମୁଇଁ ପଲେଇ ଆସଲିନ ଏଛେନି, କପଡ଼ା ଚଉତି ଦେମି ଜଲ୍ଦି ଜଲ୍ଦି କହୁନ୍। ତ କପଡ଼ା ଚଉତି ସାରଲା ପରେ ମାନେ ମୁଇଁ ଭାତ୍ ବସେଇ କରି ଭାତ୍ ତୁନ୍ ବି ରାନ୍ଧି ସାରିଥିଲିନ କହୁନ୍। ତ ଇ ଟାଇମ୍ରେ ମୋର୍ ହଜବେଣ୍ଡ ଯାଇଥିଲେ 2 ବଜେ ଡ୍ୟୁଟି, ତ ସବୁ କପଡ଼ା ଲତା ମୁଇଁ ଜଲ୍ଦି ଜଲ୍ଦି ଚଉତି ଦେମି। ତାର୍ ପରେ ନି ଚଉତି ସାରଲା ପରେ ମୁଇଁ ଆଦି ମୋର୍ ଗ୍ୟାସ୍କେ ବି ପୋଛବାର୍ ଅଛେ, ଆଉ ଇଟା ଗ୍ୟାସ୍ର ହେଟାକେ ବି ମାନେ ସ୍ଲାବ୍କେ ବି ପୋଛବାର୍ ଅଛେ କହୁନ୍। ତ ସବୁ ପୋଛମି। କାଏଲ୍କା ଫେର୍ ଦେବସ୍ନାନ ପୂର୍ଣ୍ଣିମା ଏ, ତ ମାନେ 32 ପ୍ରକାରର ତ ତୁନ୍ ରାନ୍ଧୁଥିବ, ଟିକେ ମଇଲା ବି ହେଇଯାଇଛେ, ମତେ ଭଲ୍ ନି ଲାଗବାର୍ କହୁନ୍। ତ ପୋଛମି ପୋଛମି କହୁଥିଲି, ଆଉ ଶୁକ୍ରବାର ବି ଥିଲା, ଗୁରୁବାର ଦିନେ ତ ନି ପୋଛନ୍, ସେଥିର୍ଲାଗି ବୋଲିକରି ନି ପୋଛି ଗୁରୁବାର ଦିନେ କହୁନ୍। ତ ଶୁକ୍ରବାର ଦିନେ ସେଥିର୍ଲାଗି ପୋଛବି। ତ ଇଟା ମୁଇଁ ସେ ଯେନ୍ ଯାଇଥିଲୁଁ ବର୍ଥଡେ ପାର୍ଟିରେ, ଆମେ ଜଗନ୍ନାଥ ମନ୍ଦିର ଯାଇଥିଲୁଁ ବେଲେ ଆପଣମାନେ ଦେଖିଥିବେ, ଇ ଶାଢ଼ୀଟା ମୁଇଁ ପିନ୍ଧିକରି ଯାଇଥିଲି, ତ ନି ଧୁଇଥାଇ। ତ ଇଟା ଧୁଇଲି ଆଉ କାଚି କୁଚା କରି ସବୁ ରଖି ଦଉଛେଁ ଜଲ୍ଦି କହୁନ୍ ତ। ତ ସେଟା ଥିଲା କଥା। ଆଉ ସବୁ କପଡ଼ା ଲତା କିନି ଚଉତି ଚଉତି ନି ରଖଲେ ଭଲ୍ ଲାଗେନି। ସେ ବେଗ୍ଟା ଯେନ୍ ଦେଖିପାରୁଥିବେ ଆପଣମାନେ, ବେଗ୍ଟା ଯେନ୍ ଅଛେ, ବେଗ୍ଟାକେ ଖାଲି ଉପରକେ ଚଢ଼ାବାର୍ ଅଛେ, ହେଥିର୍ ସାମାନ କାଣା ଅଛି କି ନି ଦେଖିକରି ଉପରକେ ଚଢ଼େଇ ଦେଲେ ହେବା। ହେ ଚେୟାରଟା ବି ଖାଲି ହେବା କହୁନ୍ ତ। କେତେ କାମ୍ କରବ କହ, ଏକଲା ମନୁଷ୍ କାମ୍ କରି କରି ପୁରା ଥକି ଯିବ ଜାନିଛ ତ। ସବୁ ମାନେ ସମସ୍ତେ କହେବେ ବାହାରେ ରହୁଛନ୍ ଆଉ ପୁରା ମସ୍ତ ଅଛନ୍, ଆଉ ତାର୍ କାଏଁ କାମ୍ ଇଟା ସେଟା କହି ଲୋକ୍ କହେବେ, କିନ୍ତୁ କିନି ଯାହାର୍ କାମଟା ତାହାକେ ଅଧିକା ଆଏ। ଆଉ ରୁମାଲ୍ ଏତ୍କି ନି କହ, ମାନେ ଦିନକ ଗୁଟେ ଲେଖା ରୁମାଲ୍ ଆଉ ମୁଜା। ଆଉ ତ ସାରଲି ଇଟା କପଡ଼ା ଲତା ଚଉତି ଆଉ ପଲେଇ ଆସଲି। ଇଟା ଦେଖିପାରୁଥିବେ, ମୁଇଁ ସବୁ ମାଞ୍ଜା ଧୁଆ କରିଦେବି, ରାନ୍ଧି ବାଢ଼ି ସବୁ ସାରିଛେଁ କହୁନ୍ ତ। ଆଉ ଜଲ୍ଦି ଜଲ୍ଦି ଏଛନିକା ମୁଇଁ ଯାଇଥିଲି ହେଟା ସରଫ ଆଉ ସରଫ ଟିକେ ଆନିକେ ବାଥରୁମ୍ ନିକେ ସରଫ ପାଏନ୍ କରବି ଆଉ ସବୁ ପୋଛସି, ନାଇଁ ହେଲେ ଭଲ୍ ଲାଗେନି କହ ତ, ସବୁକେ ପୋଛବି ଆଉ ତାର୍ ପରେ ଖୁରିଗିନା ଟିକେ ଅଛେ ମାଞ୍ଜବି, ତ ସେତ୍କି। ତ ସେଟା ଥିଲା କଥା। ଆଉ ଆପଣମାନଙ୍କର ଦି ବର୍ଷା ହଉଛେ କି ନି ହେବାର୍, କମେଣ୍ଟ କରିକି ନିଶ୍ଚୟ କହେବେ। ଆମର୍ ଦି ତ ବିଲକୁଲ ବି ବର୍ଷା ହେବାର୍ ନି, କିଛି ନି କହୁନ୍। ଆପଣମାନଙ୍କର ଦି କେନ୍ତା ହଉଛେ ଯେ, କାଁ ହେଲା ଯେ ବର୍ଷା ନି ହେବାର୍ ଯେ କେଜାନି ମା। ଏତେ ମାନେ ବାଦଲିଆ ପାଗ୍ କରୁଛେ, ଏତ୍କି ବାଦଲିଆ ପାଗ୍ କରୁଛେ, ମାନେ 6 ଦିନ 7 ଦିନ ହେଇଗଲାନ ବାଦଲିଆ ପାଗ୍ କରୁଛେ, କିନ୍ତୁ କିନି ନି ହେବାର୍ ବର୍ଷା, କାଁ କରବ କହ? ବର୍ଷାଟା ହେଲେ ଟିକେ ହେତା ଯେ ଭଲ୍ ଲାଗତା କହ ତ, ନାଇଁ ହେଲେ ପୁରା ବିଲକୁଲ ଭଲ୍ ନି ଲାଗବାର୍, ଗହଦି ଗହଦେ ଗୁହଦା ପୁରା ଭଲ୍ ବିଲକୁଲ ହେଲେ ନି ଲାଗବାର୍। ତ କାନ୍ଥି ମାନକେ ହେଲେ ପୋଛିଦେଲି, କାଁ ହେଲେ କି ରାନ୍ଧିଥିବ ବେଲେ ଛିଟକି ଥିସି କିନି, ସେଟା ପୋଛିଦେବ ବେଲେ କିନି ଠିକ୍ ହେସି କହୁନ୍ ତ। ନାଇଁ ହେଲେ ପୁରା ମାନେ ଜମି ଗଲେ ଭଲ୍ ନି ଲାଗେ। ମୁଇଁ ହେଥିର୍ଲାଗି ଯେତେବେଲେ ହେଲେ ଗ୍ୟାସ୍ ପୋଛ୍ସି, ସ୍ଲାବ୍ ପୋଛ୍ସି, ସବୁବେଲେ ପୋଛି ଦେସି ମୁଇଁ। ଏନ୍ତା ହିଁ ସବୁବେଲେ ମାନେ ଖାଲି ଗୁରୁବାର, ଶନିବାର ଆଉ ଗୁଟେ କାଏଁ ଏନ୍ତା ଉଆଁସ୍ ସଂକ୍ରାନ୍ତି, ପୁନି ଏନ୍ତାଟା ମାନକେ ନି ପୁଛେଁ, ନାଇଁ ହେଲେ ପ୍ରାୟ ମୁଇଁ ପୁଛି ଦେସି ଗ୍ୟାସ୍ କହୁନ୍ ତ। ମୋର୍ ଗ୍ୟାସ୍ ଟିକେ ବି ମଇଲା ହେଲେ ମତେ ଭଲ୍ ଲାଗେନି, ତ ମୁଇଁ ଗ୍ୟାସ୍ ଥିଲେ ପୁଛି ଦେସି। ଆଉ ହେଟା ମାନକେ ହେଲେ କାନ୍ଥି ମାନକେ ପୁଛି ଦେସି, ଝରକାର କାନ୍ଥି ସବୁ ପୁଛି ଦେସି କହୁନ୍ ତ, ଭଲ୍ ନି ଲାଗେ ନାଇଁ ହେଲେ। ଯଦି ଛିଟକି ଛୁଟକା ଥିବା ହେଲେ କହୁନ୍ ତ, ଯେତେ ଭଡ଼ା ଘରେ ରହୁଛୁଁ କହେଲେ ବି ଟିକେ ସାଫ୍ ସୁତରା ରଖବାର୍ କଥା। ତ ଆଉ କାଣା କହେମି କହୁନ୍, ଏତେ କାମ୍, ଏତ୍କି କାମ୍, ବାପରେ ବାପରେ। ମୁଇଁ ଗ୍ୟାସ୍ ବି ପୁଛି ସାରିଦେଲିନ, ସ୍ଲାବ୍ ବି ପୁଛି ସାରିଦେଲି। ତ ଦେଖୁନ୍, ଏଛନିକା ମୁଇଁ ଖୁରିଗିନା ମାଜିଦେମି, ସରୁ ସାରୁ କଥା କଥା ସବୁ କାମ୍ ବି ମୋର୍ ସରିଯିବା। ଆଉ ଇଟା ମୁଇଁ ପଲେଇ ଆସ୍ଲିନ ଖୁରିଗିନା ମାଜବାର୍ ଲାଗି, ତ ଖୁରିଗିନା ଥିଲା, ଇଟା ଅଲଗା କରି ରଖିଦଉଛେଁ। ଆଉ ଜଲ୍ଦି ଜଲ୍ଦି ସବୁ ଖୁରିଗିନା ମାଜିଦେବି ଆଉ ରଖିଦେମି କହୁନ୍ ତ। ତ ସବୁ ତ ହେଲା, ତାର୍ ପରେ କାଣା ହେଲା ଜାନିଛନ୍ ଆପଣମାନେ? ମାନେ ଭାବବେ ଯେ ନାଇଁ, ମାନେ ଠକୁଛନ୍ କହି। ମୁଇଁ ପୁରା ଏତେ ସାଫ୍ ସୁତରା ସବୁ କରି ସାରିଥିଲି, ତାର୍ ପରେ ମୋର୍ ହଜବେଣ୍ଡ ଫୋନ୍ କଲେ, କହେଲେ ମତେ ଅଣ୍ଡା ଆମଲେଟ୍ ଖାଇବାର୍ ଅଛେ କହିକରି। ଭାବୁନ୍, ଫେର୍ ବନାଲି ଅଣ୍ଡା ଆମଲେଟ୍, ଫେର୍ ପୁଛଲି ଗ୍ୟାସ୍, ଆଉ ଫେର୍ ଘାଏ ମାନେ ସବୁ ସାଫ୍ ସୁତରା। ମତେ ଡବଲ୍ କାମ୍ ପଡ଼ିଯାଇଛେ କାଏଲ୍, କାଣା କହେମି କହୁନ୍। ମୁଇଁ ଆଘନୁ ଜାନିଥିଲେ ରାନ୍ଧି ରୁନ୍ଧା ସାରିଥିତି ଆଉ ମୁଇଁ ଇଟା କରିଥିତି ଲେଖେ ମତେ ଲାଗଲା। ତ କାଁ କର୍ମା କହୁନ୍, ଚଲବା, କିଛି କଥା ନି। ତ ଦେଖିପାରୁଥିବେ, ମୁଇଁ ଇଟା ଜଲ୍ଦି ଜଲ୍ଦି ମାଜି ଧୁଇ ଦେଉଛେଁ। ତ ଚାଲୁନ୍, ଆଜିର୍ ଭିଡିଓଟା ଇନ ଏଣ୍ଡ କରୁଛେଁ। ଆମର୍ ଚ୍ୟାନେଲ୍ରେ କେହି ଯଦି ନୂଆ ଅଛେ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଆଉ ଆପଣମାନଙ୍କୁ ଆମର୍ ଭିଡିଓ କେନ୍ତା ଲାଗ୍ସି, କମେଣ୍ଟ କରି କରି ନିଶ୍ଚୟ କହେବ। ତ ଇଟା ସବୁ ସାରିଦେଲିନ କହୁନ୍। ତ ଚାଲୁନ୍, ଦେଖା କର୍ମା ଫେର୍ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ଇଟା ମୁଇଁ କାଁ କାଣା ଆପଣମାନଙ୍କୁ ବଡ଼ବଡ଼େଇଛେଁ ଯେ କେ ଜାନିଛେ। ଚାଲୁନ୍।